ହ୍ୟାଲୋ ଫ୍ରେଣ୍ଡସ୍, ଜୟ ଯବାନ, ଜୟ କିଷାନ। ତ ସାଙ୍ଗମାନେ, ଆମେ ହେଲୁ ଚାଷୀ ଘରର ପିଲା ଭାଇ। ଦେଖ, ଆମକେ କିନ୍ସି ଏସି ରୁମ୍ କି ଇଏ ନେ ବସବାକେ ନି ମିଲେ ଭାଇ। ଦେଖ, ଆମେ ହେଲୁ ଚାଷୀ ଘରର ପିଲା, ଆମକେ ଖଟଲେ ଏକା ଖାଇବାକେ ମିଲସି, ଯେନ୍ତା କି ଆମେ ଚାଷ କାମ କରସି, ଦେଖିପାରୁଥିବେ। ଯେନ୍ତା କି ଆମେ ଇଟା ରପା ଧରିକିନା ଆସି ଭାଇ ହିଟ୍ ତାରବାର୍ ଲାଗି। ଦେଖ, ଆମେ ହିଟ୍ ତାରମୁ, ତାପରେ ଯାଇକିନା ଆମର ରୋପା ହେବା। ତ କାଣା କାଣା ସବୁ ହେବା, ଆପଣଙ୍କୁ ମୁଇଁ ଦେଖାମି ଆମର ଚାଷ କାମଟା କେନ୍ତା କିନା ହେସି। ଯେନ୍ ମାନେ ଚାଷୀ ଘରର ପିଲା ସେମାନେ ତ ଜାଣିଥିବେ କି ଅଲମୋଷ୍ଟ କାମ କେନ୍ତା କିନା କରାଯାଏସି, କାଣା ସବୁ ହେସି। ଭାଇ ଦେଖ, ଇନେ ଚାଷ କରବାର୍ ତ ଏତ୍କି କଷ୍ଟ, ହେଲେ ସରକାର କିଛି ନାଇଁ ଜାନବାର୍ କି ଚାଷୀ ଉପରେ କାଣା ସବୁ ହେବା। ମାନେ ଧାନ୍ କେ ଏତେ କମ୍ରେ ବିକା ଯାଉଛି, ମାନେ କହେବି ଆର୍ କାଣା। ମାନେ ଆମେ ଏତେ କଷ୍ଟରେ ଚାଷ କରୁଛୁ, କାଦୁଅ ପାଣିରେ ଏତେ ଇଏ କିଚଡ଼ରେ କରୁଛୁ, ସେଟା ଯିଏ କରୁଛି ସେ ଜାଣେ ଚାଷୀର କେତେ କଷ୍ଟ। ତ ଚାଲ, ଆଜି ଆପଣମାନେ ଟିକେ ଭିଡ଼ିଓରେ ବନି ରହନ୍ କି ଆମର ଚାଷ କାମଟା କେନ୍ତା କିନା କରାଯାଉଛି, ସେ କାଣା ସବୁ ହଉଛି, ମୁଇଁ ଆପଣଙ୍କୁ ମୋର ଲାଇଫ ଷ୍ଟାଇଲ୍ ଦେଖାଉଛେଁ। ତ ଚାଲ। ସାଙ୍ଗମାନେ, ଆସନ୍, ମୁଇଁ ଆପଣମାନକେ ଆମର୍ ତଲି ଦେଖାମି। ତ ଦେଖିପାରୁଥିବେ ସାଙ୍ଗମାନେ, ଇଟା ଆମର୍ ତଲି ଦେଖିପାରୁଥିବେ, ଏତ୍କି ବଡ଼ ବଡ଼ ହେଇସାରଲା ନା। ମାନେ ଆର୍ କିଛି ଦିନ ଗଲା ପରେ ତାର୍ ରୁଆ ବି ଚାଲବା, ମାନେ ରୋପା ରୁପି ଚାଲବା। ତ ଦେଖିପାରୁଥିବେ ଆମର୍ ତଲି ପ୍ରକାର ଅଛି। ତ ଆମର ଏବେ ହିଟ୍ ତରା ଚାଲବା। ତ ଚାଲ, ମୁଇଁ ଆପଣମାନକେ ଆମର୍ ହିଟ୍ ତରା ବି ଦେଖାଉଛେଁ। ତ ଦେଖ ସାଙ୍ଗମାନେ, ଯଦି ଇ ପ୍ରକାର ଡ୍ରେସିଂ ନି କରବ ବେଲେ ରୋପାରେ ବହୁତ ଝାଡ଼ ଝଡ଼ ଧାନରେ ଲାଗିଯିବା, ତ ଭଲ୍ ନି ହୁଏ। ତ ସେଥିର୍ଲାଗି ଡ୍ରେସିଂ କରବାର୍ ପଡ଼୍ସି ସାଇଡ଼୍ ସାଇଡ଼୍, ତାପରେ ଯାଇକିନା ରୋପବାର୍ ପଡ଼୍ସି। ତ ଦେଖିପାରୁଥିବେ ସାଙ୍ଗମାନେ, ଇ ପ୍ରକାର ଚାଷୀ ଲୋକକେ ଖଟବାର୍ ପଡ଼୍ସି ଆର୍ ଧାନ୍ ଫସଲ ଉଗାବାର୍ ପଡ଼୍ସି। ମାନେ ଦେଖ, ଧାନ୍ ଫସଲ କରବାର୍ କେତେ ମେହନତ ଲାଗୁଥିବା ଭାବୁଥିବେ। ତ ଭାଇମାନେ, ଆମେ ଦୁଇ ଜଣ ଆସିଛୁଁ, ଯିଏ କି ମୋର୍ ସାଙ୍ଗେ କାନ୍ତ ଅଛି। ଦେଖ, ସେ ସିଆଡ଼େ ତାରୁଛେ। ଟିକେ ଏନେ ହେଲୋ କରିଦେ ତ। ଠିକ୍ ଅଛି, ସେ ଏନେ ତାରୁଛେ। ଆର୍ ଇଆଡ଼େ ଆମର୍ ପୁରା ଅଲମୋଷ୍ଟ ତାରବାଟା ସରିଗଲା ନା, ଫେର୍ ବି ସିଆଡ଼େ ଅଛି। ପୁରା ଅଲରାଉଣ୍ଡ, ମାନେ ସବୁଆଡ଼େ ବୁଲି ବୁଲି କିନା ତାରବାର୍ ପଡ଼ବା। ତ ଗୋଟେ ହିରି ସାରିଲା ନା, ଆର୍ ବହୁତ କାମ ଅଛି ଏଟା, ମାନେ 30% ହେଇଛେ, ଆର୍ 70% କାମ ଅଛି ତା। ଦେଖିପାରୁଥିବେ, ଏଇ ପ୍ରକାର ଆମର କାମ ଚାଲିଛି। ଆମେ ଦୁଇ ଜଣ ଆସିଛୁ ତାରବାର୍ ଲାଗି। ମାନେ ଧଇଁ ସଇଁ ଲାଗିଛି ଭାଇ କାମ କରି କରି, କାଣା କହେମି ଆର୍ ୟାର୍। ସାଙ୍ଗମାନେ, ଆମର ଏବେ ଆମର ହିର୍ ତରା ସରଲା, ତ ଏବେ ଆମର ଗାଡ଼ି ଆଇଛେ ରୁଟର କରବାର୍ ଲାଗି, ମାନେ କାଦୋ କରବାର୍ ଲାଗି ଆଇଛେ। ତ ଏବେ ଚାଲ, ମୁଇଁ ଆପଣମାନକେ ଆମର ଜମି କାମଟା କେନ୍ତା କରି କାଦୋ କରାଯାଉଛି, ଚାଲ ଦେଖଉଛେ। ତ ଦେଖିପାରୁଥିବେ ସାଙ୍ଗମାନେ, ଆମର ହିର୍ ତରା ତ ଦେଖ ସବୁ କମ୍ପ୍ଲିଟ୍ ହେଇଗଲା। ଏବେ ଆମର ଗାଡ଼ି ଜୋତା ଚାଲିଛେ, ମାନେ ଜମିକେ କାଦୋ କରୁଛେ, ରୁଟର ମରା ଯାଉଛେ। ରୁଟର ମାରବା ଯେନ୍ ବକୁଲ ମାନେ ଉଡୁଛନ୍ ନା ୟାର, କାଣା ଦେଖବାକେ ଲାଗୁଛେ। ଦେଖିପାରୁଥିବେ ଜମି ଜୋତା ଚାଲିଛେ। 3 hours later. ତ ସାଙ୍ଗମାନେ, ଆଜି ଆମର୍ ଘରେ ରୋଷେଇ ହେଇଥିଲା ମାଛକୁ ଡାଲି ଆଉ ଭାତ, ଦେଖିପାରୁଥିବେ। ତ ମୁଇଁ ଇଟା ଖାନା କରିଛେଁ। ତ ସାଙ୍ଗମାନେ, ଆଜିର ବ୍ଲଗ୍ଟା କେନ୍ତା ଲାଗଲା ଆପଣମାନେ ଟିକେ କମେଣ୍ଟରେ ଜଣାବେ ପ୍ଲିଜ୍ ୟାର, ଆର୍ ଗୋଟେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ।